ହାଇ ଫ୍ରେଣ୍ଡସ୍, ନମସ୍ତେ, ମୁଇଁ ଜ୍ୟୋତି ସାହୁ। ଆଉ ଯେନ୍ ମାନେ ବି ଲାଇକ୍, ସେୟାର, ସବସ୍କ୍ରାଇବ୍ ନି କରବାର୍, ଜଲଦି ଜଲଦି ଲାଇକ୍, ସେୟାର, ସବସ୍କ୍ରାଇବ୍ ବି ଟିକେ କର ଜଲଦି ଜଲଦି। ଆଉ ଆମେ ଆଜ୍ ଗୁଟେ କଟିଂ କର୍ମା, ଡିଜାଇନ ବାଲା ବ୍ଲାଉଜ, ବୋଟ୍ ନେକ୍। ଆଉ କେନ୍ ଡିଜାଇନ ଯେ ମୁଇଁ ବତେଇ ଦଉଛେଁ। ଏ ଦେଖ, ଏନ୍ତା ଡିଜାଇନ ବନା ହେବା। ଆଉ ଇଟା ଯେନ୍ତା ବୋଟ୍ ନେକ୍ କରାହେଇଛେ, ଏନ୍ତା ବୋଟ୍ ନେକ୍ କରାହେବା। ଆଉ ଆମେ ଏଇଟା ସାମନେ ଯେନ୍ ହୁକ୍ ଲଗା ହେଇଛେ, ହୁକ୍ ଲଗାନେ ଯେ ଏଇଟା, ତ ଆମେ କାଣା କର୍ମା, ଆମେ ସାଇଡ୍ ଚେନ୍ କର୍ମା। ଏଥି ଏନ୍ତା ସାଇଡ୍ ଚେନ୍ କର୍ମା। ତ ଏଇଟା କାଣା ହଉଛେ ଦେଖ, ଏଇଟା ଯେନ୍ ହୁକ୍ ଲଗା ହେଇଛେ, କେତେଟା ଲଗା ହେଇଛେ ଏଇଟା ଦେଖ, ଛଅଟା ହୁକ୍ ଲଗା ହେଇଛେ। ଆଉ ଏଇଟା କଟିଂ ନାଇନ। ତ ଏଇଟା ମୁଡ୍ ମାନେ ଛିଙ୍ଗଲାବା ଲାଗି ବି ବହୁତ ତକଲିଫ ଲାଗ୍ସି। ତ ସେଥିର୍ ଲାଗି ବୋଲିକିରି ଏଇଟା ଗୁଟେ ନାପ ଦେଇଛନ୍ ସେମାନେ। ତ ଇଥିର୍ ଲାଗି ବୋଲିକିରି ଆମେ ସାଇଡ୍ ଚେନ୍ କର୍ମା। ଏଇଟା ଯେତେବେଲେ ଲଗାସନ୍ ବହୁତ ମାନେ ଏଇଟା ପରେଶାନୀ ହେଇଯାଏସନ୍ ଏଥି। ତ ସେଥିର୍ ଲାଗି ବୋଲି ସେମାନେ କହିଛନ୍ କି ସାଇଡ୍ ଚେନ୍ କରବ। ଆଉ ଏଇଟା ଗୁଟେ ଡିଜାଇନ ଅଛି ଦେଖ, ତ ଏଥିରେ ଅଲଗା ଡିଜାଇନ କରିନବ ଦିଦି ବୋଲଛନ୍, ମାନେ ଏଇ ଡିଜାଇନ ନାଇଁ, ଅଲଗା ଡିଜାଇନ ଦେବା କି ଏନ୍ତା ବୋଟ୍ ନେକ୍ ରହେବା ଏଇଟା। ତ ଯିଏ ବି ମାନେ କଷ୍ଟମର କପଡ଼ା ଦେବେ, ଯିଏ ବି ଦଉନ୍ କପଡ଼ା, ତ ଆମେ ସେଥିର୍ ହିସାବେ ନାଇଁ କରୁଁ, ସେମାନେ ଯେନ୍ତା ବୋଲବେ ଆମେ ସେନ୍ତା କର୍ମା। ତ ସେଟା ଡରବାର୍ ନାଇନ କଟିଂ କରବାର୍ ଲାଗି। ଆଉ ମୁଇଁ ଯେନ୍ତା ଶିଖଉଛେଁ, ଯେନ୍ତା ମୁଇଁ କରୁଛେଁ, ମାନେ ସେନ୍ତା ହିଁ ତୁମେ କଟିଂ କରବ। ଆଉ ଡରବାର୍ ନାଇନ କିଛି, ମାନେ ଜାନମି କି ନି ଜାନେ, ବିଗଡ଼ି ଯିବା, ଇ ସିଷ୍ଟମ ନାଇଁ ଥିବାର୍ କଥା। ତ ଯେନ୍ଟା କର୍ମି ତ କର୍ମି, କରିନବ ବୋଲେ ମୁଡା ହେଲେ ସବୁ ହେସି, ଆଉ ଡରବ ବୋଲେ କିଛି କିଛି ନି କରିପାର ଏଇଟା ସିଲେଇ। ତ ଚାଲୋ ଆମେ କଟିଂ କର୍ମା। ଆରୁ କଟିଂ କରବା ଲାଗି ମୁଇଁ କପଡ଼ା କେନ୍ଟା ଅନା ହେଇଛେ ଦେଖ, ଏଇଟା ଅର୍ଗେଞ୍ଜା କପଡ଼ା ଏ। ଅର୍ଗେଞ୍ଜା କପଡ଼ା ତ ଟିକେ ମାନେ ଉଠି ଯାଏସି ଉପରକେ, ତ ସେଥିର୍ ଲାଗି। ଆଉ ଦେଖ, ତାର ଏଥି କିଛି ନାଇନ, ଖାଲି କପଡ଼ା ଆଉ ଏଇଟା ୱାର୍କ ଅଛି ଖାଲି, ବସ୍ ସେତ୍କି, ମାନେ ଷ୍ଟୋନ ବାଲା ହାତେ ଲାଗବା ଏଇଟା। ତ ଦୁହି ହାତକେ ନି ପୁରଲେ କାଣା କରାହେସି ଦେଖ, ଏବେ ଏନ୍ତା କରି ଆମେ ଏନ୍ତା ଫୋଲ୍ଡ କର୍ମା, ଚାର୍ ଫୋଲ୍ଡ, ଏ ଛୋଟ ହେଇଗଲା, ଇଆଡ଼କେ ତ ନି ପୁରେ ଆମକୁ, ତ ଆମେ ଇନ କଟିଂ କରି କରି ଆମେ କପଡ଼ା ଜୁଡ଼ମା। ହାତ ଆମେ ଅସ୍ତିନ ଲଗାଲା ବେଲକେ ଆମେ ଏଇଟା ଜୁଡ଼େଇ କର୍ମା, ଏଥି ନି ଜୁଡ଼ଲେ ନାଇଁ ବନେ। ତ ଚାଲ ଆମେ କଟିଂକେ କର୍ମା, ଚାଲ। ଚାଲ ଆମେ ନାପ ନେମା, କାଏଁ କି ସାମନେ ଟିକେ କଟିଂ କରିମି, ବାହାରେ ଗାଡ଼ି ମଟର ଆନା ଜାନା ହଉଛେ, ସେଥିଲାଗି। ଆଉ ତ ମୁଇଁ ଭିତରେ ମେସିନ୍ ଉପରେ କରିନଉଛେଁ। ତ ଚାଲ ଆମେ ନାପ କର୍ମା ପହେଲା। ଏଟା ତାକର କପଡ଼ା ଏ, ରଖିନୁ, ପଛେ ଆନମା। ତ ପହେଲା ନାପ କେନ୍ତା ନେମା ଏଥି? ଜଣେ କଷ୍ଟମରଟେ କପଡ଼ା ଦେଲେ ବେଲେ ନାପ ନେମା ଆମେ, ଚାଲ। ପହେଲା ଆମେ କମରକେ ନାପି ନେମା, ତ ସିନା ବାହାରି ଯାଏସି। ଆମେ ଘିଚିକିରି ନାପମା, 14 ଇଞ୍ଚ ଏଦେ ଅଛେ। ଯେ ବି ବ୍ଲାଉଜ ନାପ ନବ 14 ଇଞ୍ଚ ଏଦେ, ଦେଖ, ମାନେ କମର ଘିଚିକିରି କରବ, ସିନାକେ ଘିଚିକିରି କରବ, ଏଦେ 14 ଇଞ୍ଚ ଅଛେ। ଚାଲ ଆମେ ଲିଖିନେମା, କମର ଅଛେ ଆମର 14 ଇଞ୍ଚ ଅଛେ। ତାପରେ ଆମର ସିନାକେ ନାପମା, ଘିଚିକି ନାପବ। ଏଟା ଦେଖ, ନି ଦିଶବାର ସିନା ବାଗିର, ମାନେ କମର ଆଉ ସିନା ଗୁଟେ ଦିଶୁଛେ। ତ ଏଇଟା 17 ଇଞ୍ଚ ଅଛେ ଦେଖ, ଏଦେ। ସିନା ନାପମା 17 ଇଞ୍ଚ। ତାପରେ ଆମେ ନାପମା ଲେନ୍ଥକେ। ଦେଖ, ପ୍ରିନ୍ସେସ୍ କଟ୍ ଏ, ଟିକେ ଲେନ୍ଥ ଟିକେ ଆମେ ଜହ ଦେମା। ବେଲେ ଦେଖ, 14 ଇଞ୍ଚ ଅଛେ, ଆମେ 14 ଇଞ୍ଚ ହିଁ କର୍ମା ଏଇଟା। ଲେନ୍ଥ ଅଛେ ଆମର 14 ଇଞ୍ଚ ଅଛେ, ତ ଆମେ 15 ଦେମା, 1 ଇଞ୍ଚ ଏକ୍ସଟ୍ରା ଦେମା, ତ 15 କର୍ମା ଏଇଟା। ଓ ତାପରେ ଆମେ ହାତ ଲମ୍ବାଇ କର୍ମା, ହାତ ଲମ୍ବାଇ ଏତ୍କି ଛୋଟ, ମାନେ 3 ଇଞ୍ଚ ବାଲା ଅଛେ, ତ ଆମେ, ସେମାନେ କହିଛନ୍ 3.5 ଇଞ୍ଚ ଟିକେ ବଢ଼େଇ ଦେବ କହିଛନ୍, ବଢ଼େଇ ଦେମା ବେଲେ ଆମର କେତେ ହେଲା? 3.5 ଇଞ୍ଚ ହେଲା। ମୁହୁରି ଆମେ ନେମା। ମୁହୁରି ଅଛେ ଆମର ଦେଖ 6 ଇଞ୍ଚ ଅଛେ, କାଏଁ ଯେ ଆମର ଏ ହାତ ଲମ୍ବ ଛୋଟ ଅଛେ, 3.5 ଇଞ୍ଚ ଅଛେ କିବା 3 ଅଛେ ବେଲେ ଆମର ମୁହୁରି 6 ହେବା। ତ ଆମର ଅସ୍ତିନ ଲମ୍ବେଇ ଯଦି ଟିକେ ଜହ ହେବା ଲମ୍ବାଇ ବେଲେ ଆମର ମୁହୁରି ଟିକେ ଘଟତ ଯିବା, ମାନେ ଘଟବା, ମାନେ ଛୋଟ ଟିକେ କମ୍ ହେବା, ଯେନ୍ତା କି ଇଟା 6 ଇଞ୍ଚ ଅଛେ, 6 ଇଞ୍ଚ ଅଛେ ବେଲେ ଆମର କେତେ ହେବା, ଆଉ ଲମ୍ବା କଲେ ଆମେ କେତେ ହେବା? 5.5 ଇଞ୍ଚ ହେବା। ଆମର୍ ମୁହୁରି ଅଛେ 5.5 ବେଲେ ଆମର୍ କାଖ ରାଉଣ୍ଡ ଅଛେ, ଇ କାଖ ରାଉଣ୍ଡ ଆମେ 6ରେ କଟବା। ଏ ଦେଖ, 6ରେ କଟବା ଏଟା। ଏଟା ବି ମୁହୁରି ବି 6 ହେବା ଆର୍ ଏଟା ବି 6 ହେବା। ଆଉ ଆମେ ଟିକେ ଏଟା ଲମ୍ବା କରିଥିତା ବେଲେ ଆମର୍ 5.5ରେ ଆମର୍ ମୁହୁରି ହେଇଥିତା। ତ ଚାଲ, ଏଟା ଥିଲା ଆମର୍। ତାପରେ ଆମେ ବୋଟ୍ ନେକ୍ କାଟମା। ବୋଟ୍ ନେକ୍‌ରେ ଦେଖ, ଦେଖ, 12 ଇଞ୍ଚ ଅଛେ, 12 ଅଧା 6 ବେଲେ ଆମେ ସୋଲ୍ଡରକେ ନେମା, 5.5 ତିକ ଆମେ ନେସୁଁ, ବାକି ଏଟାକେ 6 ନେମା। ବୋଟ୍ ନେକ୍ ଦେଖ, ମୁହୁରି ଲେଖିନେମା ଆମେ 6 ହେଲା, ତାପରେ ବୋଟ୍ ନେକ୍ ଲେଖମା। ବୋଟ୍ ନେକ୍ କର୍ମା ବେଲେ ଆମର୍ ସୋଲ୍ଡର ହେଲା ଆମର୍ 6 ଇଞ୍ଚରେ କଟିଂ ହେବା। ତାପରେ ଆମର୍ ସୋଲ୍ଡରର ଗଲା, ସୋଲ୍ଡରର ଗଲା ଯଦି ଆମେ ନି ହେବା ଆମର୍ ନାପ୍ ଜୋଖ୍ ବେଲେ ଦେଖ, ଏନ୍ତା ଗୁଟେ କୁଣ୍ଟା ଥି ରଖିନେମା, ସ୍କେଲ ଗୁଟେ ଦେଇଦେମା। ଯଦି ସ୍କେଲ ଦେଇଦେଲେ ବି ବନବା, ଆଉ ନି ହେଲେ ବି ଏନ୍ତା କୁଣ୍ଟା କରିକି ରଖିନେବ ଆର୍ ନାପବ। ତ ଏଇଟା ଦେଖ, ଦେଖବ ଟିକେ ହେନ୍ତା କରି କରି, ତ କେତେ ହେଲା ଆମର୍? ଏଇଟା 3 ଇଞ୍ଚରେ ଆମର୍ କରାହେଇଛେ, ତ ଆମର୍ 3.5 ଇଞ୍ଚରେ ଆମର୍ ଗହରେଇ ହେଇଛେ, ମାନେ ଗହରେଇ, ସାମନେ ଗହରେଇ ହେଲା ଆମର୍ ମାନେ 3.5 ଅଛେ, ଆମର୍ ସିଲେଇ ସୁଲା କରି 3.5 ଅଛେ, 3ଟେ କଟିଂ ହେଇଛେ ତ 3.5 ଅଛେ, ତ ଆମେ 3 ଦେମା। ତାପରେ ଡିଜାଇନ ତ ଡିଜାଇନ ହିସାବରେ କର୍ମା, ଆଉ ଇ ଆମେ ଯେନ୍ ପ୍ରିନ୍ସେସ୍ କରାହେଇଛେ, ପ୍ରିନ୍ସେସ୍ ହିସାବ ଆମେ କଟିଂ କର୍ମା ଏଟା। ତ ଚାଲ ଆମେ କଟିଂ କର୍ମା ବେଲେ ଦେଖ, ଏଟା ଦୁଇ ଆଡ଼କେ ସମାନ ହେଇଛେ, ଏଟା ଦୁଇ ଆଡ଼େ ସମାନ ଅଛେ। ତ ଚାଲ ଆମେ କଟିଂ କର୍ମା। ଦେଖ ଅସ୍ତର ଏଟା। ଏଟା ତ ଆମର ବ୍ଲାଉଜ ହେଇଗଲା। ତାପରେ ଆମର ଏଟା ବ୍ଲାଉଜ କପଡ଼ା। ତ ଚାଲ ଆମେ ପହିଲା କଟିଂ, ମାନେ ନାପ ନେମା କି। ତ ନାପ କର୍ମା ଇହାଦେ। ତ ଚାଲ ଆମେ ଫୋଲ୍ଡ କର୍ମା କପଡ଼ାକେ। ଦେଖ, ମୋର୍ ଲାଗି ଟିକେ ଜୁହ କମ୍ ହେଇଗଲା, ବାକି ମୁଇଁ ତ କାଚିନିନି। ଆଉ ମୁଇଁ ବି ଏନ୍ତା ଦିଦି ବାଗିର୍ କାଟମି ବେଲେ ନି ବନେ, କାଏଁ ତୁମେ ମାନେ ବି ଏନ୍ତା ନି କାଟବ, ଗଲତ ନାଇଁ କରବ। ମୁଇଁ କାଏଁ କି ଇନ ବାହାର ହେଇଯାଉଥିଲା ମୋର୍ କାଉଣ୍ଟର ଟିକେ, ମାନେ ଗାଡ଼ି ମଟର ଆନା ଜାନା ହଉଥିଲା, କଷ୍ଟମର ଆଉଥିଲେ ବୋଲି ମୁଇଁ ଟିକେ ଭିତରେ କରୁଛେଁ ଏଟା। ଭିତର ଆଡ଼େ କଟିଂ କରୁଛେଁ କପଡ଼ା। ତ ଚାଲ ଏଟା ଏନ୍ତା ଫୋଲ୍ଡ କର୍ମା। ଇଆଡୁ ଫୋଲ୍ଡ କଲେ ଦେଖ ନାଇଁ ହୁଏ, ଇଆଡୁ ଫୋଲ୍ଡ କଲେ ଆମର୍ କେତେବେଲେ ନାଇଁ ବନେ, ଇଆଡୁ କେତେବେଲେ ଫୋଲ୍ଡ ନାଇଁ କରବ। ଦେଖ, ନି ବନେ। ଏଟା ଆମକୁ ତ ଜରୁରୀ ଅଛି ଆମକୁ 15 ଇଞ୍ଚ, ତ 15 ଇଞ୍ଚ କେନ୍ ଆଡୁ ହେବା? ଆମେ ଚାର୍ ଫୋଲ୍ଡ କର୍ମା, ତ ଆମେ ଇଆଡୁ କର୍ମା। ଯେ ବି କରବ ଇଆଡୁ କରବ। ଦେଖ, ସିଧା ଆମେ ଚାର୍ ଫୋଲ୍ଡ କରିନେମା। ଦେଖ, ଚାର୍ ଫୋଲ୍ଡ ହେଇଗଲା। ତାପରେ ଆମେ ଲେନ୍ଥକେ ନାପମା। ମାନେ ଚାର୍ ଫୋଲ୍ଡ ହେଇଗଲା ଏଇଟା ଆମର୍। ତ ଫୋଲ୍ଡ ହେଲା, ତାପରେ ଆମେ କାଣା କର୍ମା? ଆମେ ସିନାକେ ନାପମା ପହିଲା। ସିନା ଅଛେ 17 ଇଞ୍ଚ, 17ର ଅଧା ଆମର ହେଲା 8.5 ଇଞ୍ଚ। ତାପରେ ଆମେ ଲେନ୍ଥକେ ନାପମା, ଲେନ୍ଥ ଅଛି 14, ତ ଆମେ 15 ଦେମା। ତାପରେ ଆମେ ଇଆଡ଼େ ବି ଆମେ 15 ଇଞ୍ଚ ଦେମା। ଯେନ୍ ମାନେ ବି କପଡ଼ା ସିଲେଇ କରୁଛ, କଷ୍ଟମରର କପଡ଼ା ନି ପାରେ ବୋଲି ନି ରଖବ, ନି ଜାନେ ବୋଲି ନି ରଖବ। ହିମ୍ମତ କଲେ ସବୁ ହେସି, ହିମ୍ମତ ନି କଲେ କିଛି ନି ହୁଏ। କିଛି ନି ପାର କରି, ସବୁଦିନେ ହେନ୍ତା ରହେବାରଟା ନି, ମୁଢ଼ାଲେ ଯାଇ ସବୁ ହେସି। ଆର୍ ନାଇଁ ହେଲେ ତ ଜିନ୍ଦଗିରେ କିଛି କରି ନି ପାର, ହେନ୍ତା ଡରଲେ କି ହିମ୍ମତ ନାଇଁ କରବ ବଲେ। ଚଲୋ, ଏଟା ମୁଇଁ ଫୋଲ୍ଡ କରିଦେଲି, ଚାର୍ ଫୋଲ୍ଡ ହେଇଗଲା ଆମର୍। ଦେଖ ଏଟା, ଫିର୍ ବି ନାପି ଦଉଛେଁ 15 ଇଞ୍ଚ ହେଲା, ଫିର୍ ବି ଇଆଡ଼େ ନାପି ଦଉଛେଁ ଆମର 15 ଇଞ୍ଚ ହେଲା। ତ ଚାଲ ଆମେ କମର୍ କେ ନାପମା, କମର୍ ଅଛେ 14ର ଅଧା 7 ଇଞ୍ଚ ଅଛେ। ତାପରେ ଆମେ ସୋଲ୍ଡର ନାପମା 6 ଇଞ୍ଚରେ। ତାପରେ କାଖ ରାଉଣ୍ଡ ଅଛେ ଆମର 6 ଇଞ୍ଚ। ତାପରେ ଇଆଡ଼େ ଆମେ ଏନ୍ତା ଗାର୍ ଘିଚି ନେମା, ତାପରେ ଆମେ ଇନ 1.5 ଇଞ୍ଚରେ ଆମେ ସେପ୍ କର୍ମା। ତାପରେ ଦେଖ ବୋଟ୍ ନେକ୍ ଅଛେ ଆମର କେତେ? 6 ଇଞ୍ଚ ଅଛେ, ତ ଆମେ 3 ଇଞ୍ଚରେ କର୍ମା। ତାପରେ ସାମନେ ଗହରାଇ ବି ଆମେ 3 ଇଞ୍ଚରେ କର୍ମା। 3 ଇଞ୍ଚରେ କର୍ମା ତ ଆମର ହାଫ ଇଞ୍ଚ ଫେର୍ ଦବି ଯିବା। ମାନେ ଦେଖ ଯେ ଏନ୍ତା ବି ହେ, ଜଣେ ଜଣେ ପସନ୍ଦ ନାଇଁ କରନ୍ ଉପର ତଲ୍ ଥିଲେ ବୋଟ୍ ନେକ୍‌ରେ, ଜଣେ ଜଣେ ଗହରାଇ ବାଲା ପସନ୍ଦ କରସନ୍। ତ ଏଇଠି ଦେଖ ଆମର 3 ଇଞ୍ଚ ଅଛି, ତ ଆମେ 3.5 ଇଞ୍ଚରେ କରୁଛୁଁ ଏଇଟା। ତ 3.5 ଇଞ୍ଚରେ କରାହେଇଛି ଗହରାଇ। ତ ଚାଲ ଏଟାକେ ଆମେ ସେପ୍ କର୍ମା। କାଏଁ ଯେ କି ଜଣେ ଜଣେ ପସନ୍ଦ ନାଇଁ କରନ୍, ଗହରାଇ କରିନେବ, ବୋଟ୍ ନେକ୍ କର, ଫେର୍ ଗହରାଇ କର ବୋଲକେ। ତ ସେଥି ପ୍ରୋବ୍ଲେମ୍ ହେସି, ସଭେ ତ ସମାନ ନାଇଁ ରହନ୍। ତ ସମକର୍ ଚଏସ୍ ଅଲଗା ଅଲଗା ରହିସି ଟିକେ। ତ ତାକର୍ ହିସାବେ କର୍ମା ବୋଲେ ଯେ ଆମକୁ ମାନେ କଷ୍ଟମର ଫେର୍ ଭଲ୍ ବଲବେ, ଅଇନ୍ ସିଲଉଛନ୍ ବଲବେ, କପଡ଼ା ଫେର୍ ଦେବେ। ତ ଆମର୍ ହିସାବେ ସିଲାମା ବୋଲେ ନି ହୁଏ। ତ ଦେଖ ଆମର୍ ସିନା ଅଛେ ଆମର୍ 17 ଇଞ୍ଚ, 17 ଇଞ୍ଚ ଆମେ 17ର 8.5 ଇଞ୍ଚ ହେବା, ଲେକିନ୍ 8.5 ଇଞ୍ଚ ନି ଦଉଁ ଆମେ, କେତେ ଦେମା? 8 ଇଞ୍ଚ 2 ସୁତ୍ ଦେମା। ଦେଖ ମୁଇଁ 8 ଇଞ୍ଚ 2 ସୁତ୍‌ରେ କରୁଛେ ସିନା। ତାପରେ ଆମେ ସେପ୍ କର୍ମା ଏଇ କମର୍ ଆଉ ସିନାଥି। ତାପରେ ଆମେ ଏଇଟା ଦେଖ ପ୍ରିନ୍ସେସ୍ କଟ୍ ବନାମା, ତ ଆମେ 2.5 ଇଞ୍ଚ ଦେଇଦଉଁ, ଚାଲ ଇନ। 2.5 କିବା 3 ଇଞ୍ଚ ବି ଦେଇଦେଲେ ବି ଚଲବା, କାଏଁ ଯେ କି ଆମର ଇଆଡ଼େ ଡାଉନ୍ ହେବା। ଆମେ ଏକ୍ସଟ୍ରା ଦେଇ ଦେଇଥିମା ବୋଲେ ଇଆଡ଼େ କରି ସାରମା ବୋଲେ ଇଆଡ଼େ ଫରକ୍ ନାଇଁ ପଡ଼େ ଆମକୁ, ମାନେ ଯେତ୍କି କପଡ଼ା ଛାଡ଼ିଥିବ ଆମକୁ ଭଲ୍ ଆମର ସୁବିଧା ହେବା। କି ଦେଖ ଏତ୍କି ଦିଦି ଏତ୍କି ଦେବାର କଥା ଏତ୍କି ଦଉଛନ୍, ହେଟା ନାଇଁ, ହେ କଥା ନାଇଁ, କାଏଁ ଯେ କି ଆମେ ଇଆଡ଼େ ଯଦି ଆମେ ଡାଉନ୍ କର୍ମା ଇଆଡ଼େ, ଇନ ଫେର୍ କାଚପଟି ବଟମ୍ ଲାଗି ଡାଉନ୍ ହେଇଯିବା, ଫେର୍ ଇନ ଡାଉନ୍ ହେଇଯିବା, ତ ସେଥିଲାଗି ବୋଲି ଆମେ ଏକ୍ସଟ୍ରା ଦେଇଥିମା ଇନ, ମାନେ ଆମକୁ ଇଆଡ଼କେ ଯେନ୍ତା କି ସର୍ଟ ନାଇଁ ପଡ଼ବା କପଡ଼ା, ପାରୁଛ ବୋଲେ 3 ଇଞ୍ଚ ବି ଦେଇ ଦେଇଥିବ, ଯେ ପାରୁଛ ବୋଲେ ଯେତ୍କି ବି ଅଗଲିଛେ ହେତ୍କି ବି ଦେଇଦେମା ଆମେ, କାଏଁ ଯେ ଆଉ ଇଥି ହିସାବେ ଯଦି ଆମେ କାଖ ରାଉଣ୍ଡକେ ଆମେ କଟିଂ କରି ନେମା ବୋଲେ ଆମର ସବୁ ବିଗିଡ଼ି ଯିବା। ଲେକିନ୍ ଇ କାଖ ରାଉଣ୍ଡ ଯେତ୍କି ଅଛେ ବି ଆମେ ହେତ୍କି ଦେଇଥିମା। ଅଗର୍ 6 ଇଞ୍ଚ ଅଛେ ବୋଲେ ବି 6 ଇଞ୍ଚକେ ଆମେ ନି ଦେଇଥାଉଁ, 5.5 ଇଞ୍ଚରେ କଟିଂ କରିଥିମା। କାଏଁ ଯେ କି ଆମର ଇଆଡ଼େ ଚଉଡ଼େଇ ଯହ, ତାପରେ ଇଆଡ଼େ ଆମେ ରଖମା ଇନ 3 କିବା 3.5, ସେଥିଲାଗି ବୋଲି ଆମର କାଖ ରାଉଣ୍ଡ କଟିଂ କଲା ବେଲକେ ଆମକୁ ଇଆଡ଼େ ଜହ ହେଇଯିବା। ଯେନ୍ତା କି ମାନ ଲୋ ମୁଇଁ 6 ଇଞ୍ଚ ଦେଇ ଦେଇଛେଁ, ତୁମେ ନୂଆ ନୂଆ ଶିଖୁଛ ବୋଲେ ଆମେ 5.5 ବି ଦେଇଦେମା। 5.5ରେ ବି ଆମେ କଟିଂ କରିଥିମା ଏନ୍ତା, ତ ଆମେ ଯେତେବେଲେ ହାତ ଲଗାମା, ହାତ ଲଗାଲା ବେଲକେ ଆମର୍ କାଣା ହେବା, ଫେର୍ ହାଫ୍ ଇଞ୍ଚ ଫେର୍ ମାନେ କଟିଂ କରିନେମା, ଫେର୍ ହାଫ୍ ଇଞ୍ଚ କଟିଂ କରିନେମା ବୋଲେ ଆମର୍ ପୁରା 6 ହେଇଗଲା। ଯଦି ଆମେ ଇଟା ପରଫେକ୍ଟ, ଯଦି ଆମେ ସିନା ଆଉ କମର୍‌ର ସିଲେଇକେ ପରଫେକ୍ଟ ରଖି ନି ପାରମା, ତଲ୍ ଉପର୍ ହେଇଯିବା, ଉପର୍ ନିଚେ ହେଇଯିବା, ଗୁଟେ ଗୁଟେ ହେସି ନ ସଂକ୍ରି, ତ ଇନ ଫେର୍ ହାଫ୍ ଇଞ୍ଚ କାଟମା ବୋଲେ କେତେ ହେଲା? 6.5 ଇଞ୍ଚ। ତ ସେଥିଲାଗି ବୋଲିକିରି ମୁଇଁ ତ 6 ଇଞ୍ଚ ଦେଇ ଦେଇଛେଁ, ତୁମେ ମାନେ କାଟବ ବୋଲେ ଇନ 5.5ରେ କଟିଂ କରିଥିବ, ବାକି ଯେତେବେଲେ ଆମେ ହାତ ଲଗାମା ଫେର୍ ହାଫ୍ ଇଞ୍ଚ ଫେର୍ କଟିଂରେ ପଲାବା। ସେଥିଲାଗି ବୋଲି ନୂଆ ଶିଖ୍ନି ବୋଲେ ଟିକେ ଡର୍ ରହେସି, ସେଥିଲାଗି ତୁମେ ଯେତେବେଲେ କଟିଂ କରବ କାଖ ରାଉଣ୍ଡ ଟିକେ ହାଫ୍ ଇଞ୍ଚରେ ତୁମେ କମ୍ ଉପରେ କଟିଂ କରିଥିବ। କାଏଁ ଯେ କି ଇନ ଉପର୍ ନିଚେ ହେଇଯାଏସି, ସେଥିଲାଗି ବୋଲି ହାଫ୍ ଇଞ୍ଚରେ କଟିଂ କରିଥିଲେ ମାନେ ପରେଶାନୀ ନି ହୁଏ ପଛେ। ଆଉ ଯେତ୍କି ବି ଇଟା ଅଛେ, ଚାଲ ମୁଇଁ ଦେଇ ନଉଛେଁ ହେଟା। କାଏଁ ଯେ କି ଆମକୁ ପରେଶାନୀ ନି ହୁଏ ପଛେ, ଇଆଡ଼େ ଡାଉନ୍ ହେବା ସବୁ ତ ଇଆଡ଼େ ଫେର୍ ଆମକୁ ଆଡଜଷ୍ଟ ହେଇଯିବା ଏଥି। ତ ଚାଲ ଆମେ ପ୍ରିନ୍ସେସ୍ କର୍ମା। ମାନେ ଇଟା ଦେଖ ମାର୍ଜିଂ ଲାଗି ଇଟା ଯେନ୍ତା ଦେଇଛେଁ, ଏଟା ମାର୍ଜିଂ ଲାଗି, ଏଟା ମାର୍ଜିଂ ଏଇଟା। ତ ଆମେ କାଣା କର୍ମା ଫେର୍, ଚାଲ ଏଇଟା ପ୍ରିନ୍ସେସ୍ କଟିଂ କର୍ମା। ପ୍ରିନ୍ସେସ୍ କଟିଂ କଲେ କାଣା ହବା ଦେଖ, ଆମର୍ ଇନ 4.5 ଇଞ୍ଚ ଦେଇଛେଁ, 4.5 ଇଞ୍ଚ ହେଲେ 4 ଇଞ୍ଚ ଏକୁରେଟ୍ ରହେବା। ତ ଇଆଡ଼େ ଆମେ ଦେଖ ହାଫ୍ ଇଞ୍ଚ ଆମେ କାଚ୍ ପଟି ବଟମ୍ ପଟି ଲାଗି କରିଥିତା, ଲେକିନ୍ କାଚ୍ ପଟି ବଟମ୍ ପଟି ଇଟା ନି ହୁଏ, କାଏଁ କି ଆମକୁ ସାଇଡ୍ ଚେନ୍ ଲାଗବା। ତ ସେଥିର୍ ଲାଗି ବୋଲି ଆମକୁ ଇନ 4.5 ଇଞ୍ଚ ଦିଆହେଇଛେ, 4 ଇଞ୍ଚରେ ବି ହେଇଯିବା, ବାକି 4.5 ଇଞ୍ଚରେ ଦେଲେ କାଣା ହେବା, ଆମକୁ ଟିକେ ଇନ କୁବରୁ ଜହ ଦରକାର ଇଟା ଅଛେ। ତ ପ୍ରିନ୍ସେସରେ କୁଙ୍ଗ୍ରୁ ନାଇଁ ହେଲେ ମାନେ ଅନ୍ୟ ହୁଏ, ପ୍ଲେନ୍ ହେଇଯାସି, ପ୍ଲେନ୍ ହେଇଗଲେ ଅନ୍ୟ ଦିଶେ। ତ ସେଥିର୍ଲାଗି ବୋଲି ଆମେ 4.5 ଇଞ୍ଚ ଦେଇ ଦେଉଛେଁ। 4.5 ଇଞ୍ଚରେ କେନ୍ତା କଟିଂ ହେବା ଦେଖବ ଖାଲି। ତ ଦେଖ, ଏଇଟା ବି ଆମର 4 ଇଞ୍ଚରେ ଯିବା, ଆମର ଏଇଟା 4 ଇଞ୍ଚରେ ଯିବା ଏଠାନକେ। ତ ଚାଲ, ଆମେ ଏଇଟାକେ ପହେଲା ରାଉଣ୍ଡ କଟିଂ କରିନେମା ସାଇଡ୍ ସାଇଡ୍। ତ ଯାଇ ଆମକୁ ଯୋଗ ପୁରବା। ଦେଖ, ଏଇଟା ହାତ ବନବା, ପଛେ ହାତ ବନାମା, ଏଇଟା କଟିଂ କର୍ମା। ହାତ ତ ତୁମେ ଜାନୁଛ, ବାକି ହାତକେ କଟିଂ ନାଇଁ କରୁ, ଲମ୍ବା ଭିଡିଓ ହେଇଯିବା, ବୋର ହେଇଯିବ। ତ ଚାଲ, ଏଇଟା ହେଇଗଲା। କଟିଂ କଲା ବେଲେ ଚକ୍ ଜହ ପରେଶାନୀ କରସି, ଚକ୍ ଇଆଡ଼େ ସିଆଡ଼େ ହେସି। କଟିଂ କଲା ବେଲକେ ପ୍ରାୟ ଚକ୍ ହସ୍ସି। ତ ଦେଖ, ମୁଇଁ କେନ୍ତା ମୁଇଁ ଇନ ମାର୍ଜିନ୍ ଦେମି, ଇଟା ଦେମି ଦେଖବ। ପ୍ରିନ୍ସେସରେ, ମାନେ ଇ କୁନ୍ତାନୁ ଯଦି ଆନମା ବେଲେ ଇନ ଫୁଗା ପଡ଼ିଯିବା। କୁନ୍ତାନୁ କେବେ ବି ପ୍ରିନ୍ସେସ ନି କଟିଂ କରବ, ମଝିରେ କରବ। ଇ ସାଇଡ୍ ନୁ କର୍ମା ବେଲେ ଆମର ଇଆଡ଼େ ଫୁଗା ପଡ଼ବା, ଇଆଡ଼େ ଫୁଗା ପଡ଼ବା। ସେଥିର୍ଲାଗି ମଝିରେ ଆମେ ଆନମା ଏଟାକେ। ଦେଖ, ମୁଇଁ କେନ୍ତା ଆନୁଛେଁ ହେନ୍ତା। ଏଟା ତ ଆମେ ଦେଖ ଏଠି ସେପ୍ କରିନେନା। ତାପରେ କେନ୍ତା କର୍ମା, ଏଟା ଏନ୍ତା ଆସବା। ଏନ୍ତା ଟିକେ ଆସିଲେ ଏନ୍ତା ଆସବା ଏଟା ହେଲେ, ତାପରେ ଏଟା ପୁରା ସିଧା ଆସବା। ଏଟା ଆମେ ସିଧା କର୍ମା। ଏଟା ତ ତିର୍ଛା ଆସବା, ଇନୁ ଯେନ୍ ଆମର 4 ଇଞ୍ଚରେ, 4.5 ଇଞ୍ଚରେ ଆମର ଏଟା ତିର୍ଛା ଯିବା ଏଟା। ଦେଖ, ହେଇଗଲା। ତାପରେ ଏଟା ତ ଆମର ମାନେ ବୋଟ୍ ନେକ୍ ଗଲା। ତ ଚଲ, ଆମେ ଏଟାକେ କଟିଂ କର୍ମା। ଦୁହିଟାକେ କଟିଂ ନାଇଁ କରୁଁ। ପହିଲା ପଛ ଆଡ଼ଟା କାଣା ହେବା କି ଆମର ଡିଜାଇନ ବନବା ଏଟା। ତ ଆମେ ଡିଜାଇନ ହିସାବେ କର୍ମା ସେଟାକେ। ପହିଲା ଇହାଦେ ଚାଲ ଦୁହିଟାକେ ଉପରଟା କଟିଂ କର୍ମା, ପଛରଟାକେ ମାନେ ଡିଜାଇନକେ ପଛେ କର୍ମା। ଏଟା କଟିଂ ଅଲଗା ଅଲଗା ଅଲଗେଇ ନେମା ଏଟାକେ। ତ ଚାଲ, ଏଟାକେ ଦୁହିଟାକେ ଅଲଗେଇ ନଉ। ତାପରେ କାଣା କର୍ମା ବୋଇଲେ, ଏନ୍ତା କଟିଂ କରିନେମା ଏଟାକେ। ଦେଖ, ପ୍ରିନ୍ସେସରେ ଯଦି ଆମେ ଏତ୍କି ଗ୍ୟାପ୍ ନାଇଁ ରଖମା ବୋଇଲେ ଇନ ଏନ୍ତା କୁବୁଡ଼ୁ ନାଇଁ ହୁଏ। ଆଉ ଗ୍ୟାପ୍ ରଖମା 1 ଇଞ୍ଚରେ ବୋଇଲେ ଏଟା ଆମର କୁବୁଡ଼ୁ ହେବା। ତ ଚାଲ, ଆମେ ପୁରା କାଟି ନେମା ଏଟାକେ। ଦେଖ, ଆମର ପ୍ରିନ୍ସେସ ହେଇଗଲା। ଏଇଟା ବହୁତ ସରଲ ହେ, ବହୁତ ଜଲଦି ବ୍ଲାଉଜ ବନି ଯାସି। ଆଉ ଇହାଦେ ତ ପ୍ରାୟ ପ୍ରିନ୍ସେସକେ ମନ କରୁଛନ୍ ସଭେ। ପ୍ରିନ୍ସେସ ହେଲେ ଯେନ୍ ଚଲୁଛନ୍, ବାକି କଟୋରୀକେ ସବ୍ ଭୁଲି ଯାଉଛନ୍। ଇହାଦେ କଟୋରୀ ବାଲାକେ ପ୍ରିନ୍ସେସ ବାଲା ପିନ୍ଧୁଛନ୍। ତ ଚାଲ, ଆମେ ଏଇଟା ଡିଜାଇନ ଗୁଟେ କର୍ମା। ଡିଜାଇନ କର୍ମା ବୋଇଲେ ଏଇଟାକେ ଆମେ କପଡ଼ାକେ କଟିଂ ନି କରୁଁ, କପଡ଼ା କାଞ୍ଜି ଆମେ ଅସ୍ତରକେ କଟିଂ କର୍ମା, ଡିଜାଇନ କେ କର୍ମା, ତାପରେ ଯେ ଆମେ ଉଲ୍ଟେଇକିରି କର୍ମା ସେଟାକେ। ଉଲ୍ଟେଇକିରି କଲେ କାଣା କି ସଫାଇ ହେସି ଯ, ଉଲ୍ଟେଇ କରି କଲେ ସଫାଇ ହେସି। ତ ଯେ ବି କରବ ଉଲ୍ଟେଇକିରି କରବ, ଉଲ୍ଟେଇକିରି କଲେ ସଫାଇ ହେବା ବୋଇଲେ କାଣା କି ଆମର ଫୁଟଡ଼ା ନି ବାହାରେ, କିଛି ନି, ଆଉ ପରେଶାନୀ ବି ନି ଲାଗେ କି ଆମକୁ ପାଇପିଂ ଲଗାବାର ଲାଗି କି ପଟ୍ଟି ଲଗାବାର ଲାଗି। ଚାଲ, ଠିକ୍ ଅଛେ, ଆମେ ପଛ ଆଡ଼ ଡିଜାଇନ ବନାମା ଚାଲ। ଦେଖ, ପଛ ଆଡ଼ ଡିଜାଇନ ବନାମା ବୋଇଲେ ଆମେ ଦେଖ, ପଛ ଆଡ଼ଟାକେ ନାପି ନେମା ତାକର। ପଛ ପଟେ ପ୍ରାୟ ସଂକ୍ରି ନାପିକିରି କରବ, କାଏଁ କି ଗଲତ ହେସି, ପଛ ପଟିକେ ଛୋଟ ବଡ଼ ହେଇଯାସି ବୋଲସନ୍, ସେଥିଲାଗି ଡିଜାଇନ ବନାଲା ବେଲେ ଆମେ ନାପି ନେବାର କଥା 3.5 ଇଞ୍ଚ ଏଠି ଆମର ଡିଜାଇନରେ। ଦେଖ, 3.5 ଇଞ୍ଚ ଅଛେ, ତ ଆମେ 4ରେ କଟିଂ କର୍ମା ଇନ, ତ ଆମେ 4 ଇଞ୍ଚରେ ରଖିନେମା। 4 ଇଞ୍ଚରେ ଆମେ ଯେତ୍କି ଦୂର ଅଛେ, ଆମେ ଏଟା ଗାର୍ ଘିଚି ନେମା। ଏତ୍କି ଦୂର ଆମର ଯେତ୍କି ବି ଡିଜାଇନ ବନବା ଏଥିରେ। ତ ସେଥିର୍ଲାଗି ବୋଲି ମୁଇଁ ଏଇଟା ତାକର ନାପ୍ କି 3.5 ଇଞ୍ଚ ପଟ୍ଟି ଅଛେ, ତ ମୁଇଁ 4 ଇଞ୍ଚରେ ଏକ୍ସଟ୍ରା ରଖିନେଇଛେଁ ଏଇଟା। ତ ଆମେ ଚାଲ ଏଟାକେ ଡିଜାଇନଟେ ବନାମା। ତ ଇନ ବି ଆମେ 1 ଇଞ୍ଚରେ ଛାଡ଼ମା। ଏଟା ବି 1 ଇଞ୍ଚ ହେଇଗଲା। ତ ଦେଖ, ଏଟା ଗୁଟେ ମୁଇଁ ଦୁସରା ମାନେ ହିସାବ ସେ ମୁଇଁ ଡିଜାଇନ ବନାମି, ଇନକେ ଚାର୍ ଖୁଟିଆ ହେବା। ତ ଦେଖ, ମୁଇଁ 3.5 ଇଞ୍ଚରେ ଏଟା ଚିହ୍ନଟେ ଦେଇଦେଲିନ। ତାପରେ ଇନୁ ମୁଇଁ ସେ ଖୁଟିଆ କରମି କଲସ ବାଗି ଏରେ। ତାପରେ ଇନୁ ଫିର୍ ମୁଇଁ ଇନକେ ଗାର୍ ଘିଚି ନେମି। ଦେଖ, ଏଟା ଗୁଟେ ଅଲଗା ଡିଜାଇନ ଏ। ତାପରେ ଆମେ କାଣା କର୍ମା, ଇନ ତୁମେ ଆରାମ ସେ ତୁମେ ଲେସ୍ ବି ଲଗେଇ ପାରୁଛ ଇନ। ଲେସ୍ ଲଗେଇକିରି ଝୁମର ବି ଆମେ ଲଗେଇ ପାରମା ଏଥି କି, ଝୁମର ବି ବଢିଆ ହେବା ଲଗାଲେ। ତ ଚାଲ ଆମେ ଫୋଲ୍ଡ କରିଦେମା, ଇଆଡେ ବି ଆସିଯିବା ବଢିଆ, ଦେଖବ ପୁରା ମସ୍ତ ଦିଖିବା ଏଇଟା। ଡିଜାଇନ ତ ବହୁତ ପ୍ରକାର କରାହେସି, ଲେକିନ୍ ଡିଜାଇନ ଟା ଟିକେ ଲମ୍ବା ଟାଇମ ନେସି ବୋଲି ସେଥିଲାଗି ପରେଶାନୀ ଲାଗ୍ସି। କଷ୍ଟମର ଡିଜାଇନ ବନାବାର ଲାଗି, ମାନେ ଯେ ସିଲାସି ଡିଜାଇନ କି ଟିକେ ପଦରିସନ ଟିକେ ବନାବାର ଲାଗି କାଏଁ କି ବହୁତ ପରେଶାନୀ ଲାଗ୍ସି। ଦେଖ, ଏଟା ଆମର ଚିହ୍ନ ଆସିଗଲା ଇନ। ଏଇଟା ତୁମେ ଲେସ୍ ବି ଲଗେଇ ପାରୁଛ ଏଇଟାନେ। ଏନ୍ତା ଲେସ୍ ଲଗେଇଦେବ ବୋଲେ ବହୁତ ସୁନ୍ଦର ଦିଶବା ଏଇଟା। ତ ଚାଲ ଏଟାକେ ଆମେ କଟିଂ କରିନେମା। ତୁମେ କାଏଁ କହେବ କି ଦିଦି ଖାଲି ବି ଦେଖେଇ ଦଉଛନ୍, ନି କଟିଂ କରବାର ବଲବ, କାଏଁ ଏଟା ଗଲତ ହେସି। ଆମେ କଟିଂ କରିଦେମା ବେଲେ ତ ତୁମେ ଜାନବ କି ସତ୍ ଆଏ କି ମିଛ୍ ଏ ଯେ। ଚଲ। ଚାଲ, ହେଇଗଲା ଆମର୍ ଡିଜାଇନ ହେଇଗଲା ଦେଖ। ତାପରେ ଆମେ ଏଟାକେ ଆମେ ରଖିକିରି କର୍ମା କପଡ଼ାରେ କଟିଂ। ତ ଇନୁ ଆମେ ଲେସ୍ ବି ଲଗେଇ ପାରମା, ବହୁତ ସୁନ୍ଦର ଦିଶବା। ତ ଚାଲ, ଏଇଟା ଥିଲା ଆମର୍। ଆମେ ତ କପଡ଼ାରେ ରଖିକିରି ବି କାଟି ପାରମା, ତାପରେ କଟିଂ କରି ପାରମା କପଡ଼ାରେ ରଖିକରି। ତ ଆମେ ତ ମେନ୍ ହେଲା ଆମର୍ ଏଇଟା ଫର୍ମା ଏ, ଏଇଟା ହେଲେ ସବୁ ଆମର୍। ଠିକ୍ ଅଛେ, ଏନ୍ତା ହିଁ ବନାମା ଆମେ।